ଜୁହାର, ଜୟ ମା ସମଲେଇ, ଜୟ ମା ପାଟଣେଶ୍ୱରୀ। ଆପଣଙ୍କର ନିଜର ପ୍ରିୟ ୟୁଟ୍ୟୁବ୍ ଚ୍ୟାନେଲ୍ ନୟନିକା ପ୍ରଡକ୍ସନର ଫେର୍ ଗୁଟେ ନୂଆ ଅଧ୍ୟାୟକେ ଆପଣଙ୍କୁ ସ୍ୱାଗତ, ଆପଣମାନଙ୍କୁ ଜୁହାର। ଭାରତ ବୀରମାନଙ୍କର ଦେଶ। ତାର ବୀରତାର ଗାଥା ସାରା ସଂସାରେ ଚହଲ ପକଉଛି। ଇତାର ଚାରିକୁତି ଶତ୍ରୁମାନେ ଠିଆ ହେଇଛନ୍ ଆକ୍ରମଣ କରବାର୍‌କେ। ହେଲେ କାଣା ହେବା? ହେଲେ କାଣା ହେବା? ଆମର୍ ଦେଶର ବୀର ଯବାନମାନେ ଆକାଶେ, ଜଲେ, ତଲେ ସବୁଠାନେ ଆଁଖ୍ ଗଡ଼େଇ କରି ବସିଛନ୍, ହୁସିଆରେ ଅଛନ୍, ତାକି ତର୍କି କରି ଅଛନ୍। ଶତ୍ରୁମାନଙ୍କର ସବୁ କଲମସକେ ଧ୍ୱଂସ କରି ଦଉଛନ୍, ନୁନଚୁନ କରି ଦଉଛନ୍। ଆମର୍ ଇ ବୀର ଯବାନମାନଙ୍କର ଲାଗି ତ ଆମେ ଭାରତବାସୀ ସୁଖେ ନିଦ୍ରା ଯାଉଛୁଁ, ସେମାନଙ୍କର ତ୍ୟାଗ ଲାଗି ଆମେ ସୁଖେ ଅଛୁଁ, ଭଲେ ଅଛୁଁ। ଆଜିର ସମ୍ବଲପୁରୀ କବିତା ଇ ବୀର ଯବାନମାନଙ୍କର ଲାଗି ଆଏ। ଇ କବିତାଟା ଇ ବୀର ଯବାନମାନଙ୍କୁ ସମର୍ପିତ ଆଏ। ଆଉ କବିତାର ନାଁ ହଉଛେ ଧଏନ୍ ତୁମେ ଯବାନ ଭାଇ, ଧଏନ୍ ତୁମେ ଯବାନ ଭାଇ। ଆସୁନ୍ ଶୁନମା କବିତା। ଧଏନ୍ ତୁମେ ବୀର ଯବାନ, ଧଏନ୍ ତୁମେ ବୀର ଯବାନ, ଧଏନ୍ ତୁମର ଜନମ। ଧରତୀ ମାର ସେବା କରି ଦେଲ ତୁମର ଜୀବନ, ଧରତୀ ମାର ସେବା କରି ଦେଲ ତୁମର ଜୀବନ। ଏକ କରି ରାଏତ୍ ଦିନ୍, ଏକ କରି ରାଏତ୍ ଦିନ୍ ଖରା ବର୍ଷା କରି ଧନ୍, ଝୁଲେଇ ମୁଡ଼େ ଡେମୋକ୍ଲିସ୍ ଖଣା, ଆରେ ଝୁଲେଇ ମୁଡ଼େ ଡେମୋକ୍ଲିସ୍ ଖଣା, କରବାକେ ଉଗ୍ର ମାଓ ଦମନ, କରବାକେ ଉଗ୍ର ମାଓ ଦମନ। ଓଡ଼ିଶା ହଉ କି ଛତିଶଗଡ଼, ଓଡ଼ିଶା ହଉ କି ଛତିଶଗଡ଼, କାରଗିଲ ହଉ କି ଚଣ୍ଡିଗଡ଼, ମାଓ ଉଗ୍ରବାଦୀ ହମଲା, ପାଏନ୍ ଫାଟି ହଉଛେ ଖଣ, ନୁନ୍ ଚୁନିଆ ହଉଛେ ଖଣ, ପାଏନ୍ ଫାଟି ହଉଛେ ଖଣ। ରକତ୍ ଛିଟା ମାର୍ ଦିହେଁ, ଆରେ ରକତ୍ ଛିଟା ମାର୍ ଦିହେଁ, ମାର୍ ମନ୍ ତୁନ୍ ମୁନ୍। ବିଜାପୁର ହଉ କି ପୁଲବାମା, ଆରେ ବିଜାପୁର ହଉ କି ପୁଲବାମା, ଗାଉଛେ ତୁମର ଗୁନ୍, ଗାଉଛେ ତୁମର ଗୁନ୍, ଗାଉଛେ ତୁମର ଗୁନ୍। କାରଗିଲ କଲି କହୁଛେ ଖୁଲି, କାରଗିଲ କଲି କହୁଛେ ଖୁଲି, ଭାରତ ଯବାନର ବୀରତା। ମାର୍ ଦିହେଁ ଯେ ହାତ୍ ଦେଲେ, ଆରେ ମାର୍ ଦିହେଁ ଯେ ହାତ୍ ଦେଲେ, ଫିଟାସ ମୃତ୍ୟୁ ରାସ୍ତା, ଫିଟାସ ମୃତ୍ୟୁ ରାସ୍ତା। ବୀର ତୁମେ ଦେଶର ତାକତ୍, ଆରେ ବୀର ତୁମେ ଦେଶର ତାକତ୍, ଅମର ହେଲ ମରଦ ଭୁଇଁ। ଜୀବନ ଦେଇ ଜୀବନ ରଖଲ, ଆରେ ଜୀବନ ଦେଇ ଜୀବନ ରଖଲ। ଧଏନ୍ ଧଏନ୍ ଯବାନ ଭାଇ, ଧଏନ୍ ତୁମେ ଯବାନ ଭାଇ, ଧଏନ୍ ତୁମେ ଯବାନ ଭାଇ। ଛୁଛା ନି ହୁଏ ତୁମର ବଲିଦାନ, ଆରେ ଛୁଛା ନି ହୁଏ ତୁମର ବଲିଦାନ। ହଜାର ବୀର ହେବେ ଜନମ। ଗୁଟେ ବୀର ମଲେ ହଜାରେ ବୀର ଜନମ ହେବେ। ଇଟା ସେ ବୀରମାନଙ୍କର ଭାରତ ଭୁଇଁ ଏ। ଆରେ ଛୁଛା ନି ହୁଏ ତୁମର ବଲିଦାନ, ହଜାର ବୀର ହେବେ ଜନମ। ଭାରତ ମାର ସିଂ ବେଟା, ତୁମେ ହଉଛ ସମସ୍ତେ ଭାରତ ମାର ସିଂ ବେଟା, ତୁମକୁ କୋଟି କୋଟି ନମନ, ତୁମକୁ କୋଟି କୋଟି ନମନ, ତୁମକୁ କୋଟି କୋଟି ନମନ, ତୁମକୁ କୋଟି କୋଟି ନମନ। ଜୁହାର, ଆପଣଙ୍କର ଦୟାନିଧି।